ସେ ବାଡ଼ି ବାଲା କେ ଚଲେଇ ପାରବେ। ବାଡ଼ି ବାଲା କେନ୍ତା? ଏଟା ଚଲେଇ ପାରବା ହୋ? ହେଁ? ହୋ। ଇ ସବୁ ଫଲ୍ କେ ମିଶେଇଛନ୍। ସତେ କି? ଜାନୁ। ତୁଇ ନୂଆ ସାଇକେଲ ଟିକେ ଦେଖି ଦେଖୁ। ଆଉ ଏଟା ଇଡଲି ଖାଇଲୁ ଏଟା ସବୁ? ଖସରିବୁ ବେଲେ ସିନେ। ଇସ୍। ଚଲେଇ ପାରୁଛୁ? ଇ କେତେଟା ସାଇକେଲ ହେଲା ବେଟା? ଦୁଇଟା। ଆଉ ଗୁଟେ ନୂଆ ସାଇକେଲ ଆଏ। ଆଉ ଗୁଟେ ନୂଆ ସାଇକେଲ ଆଏ। ଏଇଟା। ଆଣ, ଆଣ। ନେ, ଆଉ ଗୁଟେ ଦେଖ। ହେଟା ଚଲେଇ ପାରୁଛୁ? ଦୁଇ ପଡ଼ବୁ ବେଲେ ଚଲେଇ ପାରବୁ ସିନେ। ଦୁଇ ପଡ଼ଲେ ଚଲେଇ ପାରବୁ। ତିନ୍ ପଡ଼ଲେ, ହଁ। ଏକ ପଡ଼ୁଛି। ପାଞ୍ଚ ପଡ଼ବା, ଏକ ଚଲାବୁ। ହେ ସିଟ୍ ଉପରେ ହେବା ଫିର୍। ହେ ସିଟ୍ ଯେନ ବସସନ୍, ହେଟା ଉପରେ। କେତେ ଉପରେ ହେବା? ବାହାରେ, ବାହାରେ ଚଲାମା, ବେଲୁ ଚଲାବୁ। 4 ବଜେ। ମୁଇଁ ନା ରାନ୍ଧେ ବେଟା, ମୁଇଁ ରାନ୍ଧମି ଯେ। ହଁ। ନାଇଁ, ନାଇଁ, ପମ୍ପ ନା ଖୋଲ। ଏଇଟା ଆରେ ତ, ଏ ପମ୍ପ ପଡ଼ିଗଲେ, ପଲେଇ ଯିବା। ପମ୍ପର ଅଛି ନାଇଁ ସେ, ପ୍ଲାଷ୍ଟିକର। କେଡ଼େ କେଡ଼େ ଚକା ନ। ଘୁସି, ଘୁସି ଯିଏ। ତମର ସିଟ୍ କେତେ ହେଇଯିବ ପୁରା ପିଚକାସ। ବିଫଲ ହେଇଯିବ। ତ ପୁରା ବାଟ ନୁହେଁ, ପଡ଼ିଯିବ। ଇନକେ ଆ ତ, ଇନକେ ଆ ତ। ସେ ସାଇକେଲ ଥୁଆ। ଇନେ, ଇନେ।